ଆଜ୍ଞା ଜୁହାର। ଆପଣମାନେ ଦେଖୁଛନ୍ HK Devendra ୟୁଟ୍ୟୁବ୍ ଚ୍ୟାନେଲ୍। ଯେନ୍ ଆଜ୍ଞାମାନେ ନୂଆ ଦେଖୁଛନ୍, ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍ କରିନଉନ୍, ସବସ୍କ୍ରାଇବ୍ କରିନଉନ୍ ଓ ଘଣ୍ଟି ବଟନ୍କେ ଟିକେ ଦବେଇ ନେଇଥିବେ। ତ ଆସୁନ୍, ଇଥର ଗୁଟେ ଫୁସଫୁନି ଉପରେ କବିତାଟେ ଆନମା। କାହିଁ ପାଏବ ଆଗର୍ ମଜା, ସଭେ ମାନୁଥିଲେ ପୁଅ ପରଜା। ମାସ୍କର୍ ଆଗୋ ଖଞ୍ଜା ବୁଟା, ଘିନୁଥିଲେ ଧୁତି ନୂଆ କପଟା, ଜାଲବାର୍ ଲାଗି କାଠ୍ ଝାଟି, ଛେନା ପାରୁଥିଲେ ବାରି କୁତି। ସବୁ ଲୁକିଗଲା ଇହାଛିନି, ନେନ ଆଗର୍ ସେ ଫୁସଫୁନି, ନେନ ଆଗର୍ ସେ ଫୁସଫୁନି। ମଡ଼ା ସୁଆଁଲି ଅଡ଼ସା ପିଠା, ମୁହଁକେ ସେଟା କେଥିନି ମିଠା, ମେସି ଯାଇକରି ପରା ପରା, ଭେଜି କରୁଥିଲେ ବୁକା ଗର୍ରା। ଛୁଆ ମାଗୁଥିଲେ ଛେର୍ ଛେରା, ଧାନ୍ ଦେଉଥିଲେ ଦିରା ଦିରା, ଉସତ୍ ହେଉଥିଲେ ଆମର୍ ବାବୁ ନୁନି, ନେନ ଆଗର୍ ସେ ଫୁସଫୁନି, ସବୁ ଲୁକିଗଲା ଇହାଛିନି, ସବୁ ଲୁକିଗଲା ଇହାଛିନି। ମେଲା କରୁଥିଲେ ଟଡ଼ିଆ ଠେଙ୍କି, ଭୋକୋଡ଼ ଚେଁ ବାଜେ ଢେଙ୍କି, ଦେଖି ଦେଖି କରି ବଡ଼ ସାନ୍, କିଏ ତାମେ ତ କିଏ ଦୁଇ ମାନ, ନାଇଁ ଥାଉ ପଛେ ଖୁରି ଗିନା, ସଭେ ସବୁ ଘରେ କୁଟନ୍ ଚୁନା, 8 ଦିନର୍ ଆଘୋ ଖାଇ ବସୁଥିଲେ, ଅଡ଼ସା ପିଠାକେ ଛାନି ଛାନି, ନେନ ଆଗର୍ ସେ ଫୁସଫୁନି, ସବୁ ଲୁକିଗଲା ଇହାଛିନି। କି ହୋ କି ଛିଡ଼ୋ ବୋଲି ଡଣ୍ଢା ଖେଲୁଥିଲେ ଗାଁ ଖୁଲି, ଖେଲି କରି ଡଣ୍ଢା ଖେଲ୍, ସେତି ଘିନୁଥିଲେ ବୁକା ଛିଲ୍। ଯେତ୍କି ରହନ୍ କୁଠିଆ ଗୁତି, ବରସ୍କ ଥରେ ନାପନ୍ ଭୁତି, ଘରେ ବାନ୍ଧୁଥିଲେ ଧାନ୍ ଚାଉଲ୍ ପୁରା, ପୁଆଲର୍ ବେଟିଆ ଘିଚି ଟାନି, ସବୁ ଲୁକିଗଲା ଇହାଛିନି, ନେନ ଆଗର୍ ସେ ଫୁସଫୁନି। ବାବ୍ନୁ ଗାଦି ଛଡ଼େଇ କରି ରଜା ହେଇଥିଲା ଅତ୍ୟାଚାରୀ, ସଭେ କହୁଥିଲେ ବୁଡ଼ୁ ବଂଶ, ସେ ପୁନିକେ ମଲା କଂସ। ବାବ୍ନୁ ଗାଦି ଛଡ଼େଇ କରି ରଜା ହେଇଥିଲା ଅତ୍ୟାଚାରୀ, ସଭେ କହୁଥିଲେ ବୁଡ଼ୁ ବଂଶ, ସେ ପୁନିକେ ମଲା କଂସ। ମରିଗଲା ବୋଲି କଂସ ରଜା, ଘରେ ପୁରେ ପୁରେ ଖାଇଲେ ଖଜା, ଯାହା ପାରି ତାହା ଛାନି ଛାନି, ସବୁ ଲୁକିଗଲା ଇହାଛିନି, ନେନ ଆଗର୍ ସେ ଫୁସଫୁନି। ଗୁଟେ କଂସ ରଜା ମଲା ବୋଲି ସଭେ ନାଚିଥିଲେ ଗାଁ ଖୁଲି। ଗୁଟେ କଂସ ରଜା ମଲା ବୋଲି ସଭେ ନାଚିଥିଲେ ଗାଁ ଖୁଲି। ଇହାଦେ ଦେଖ କଂସ ଯାହାକେ ଯେତେ, ସଭେ କହୁଛନ୍ ମୁଇଁ ମତେ, ମୁଇଁ ମୁଇଁ ବୋଲି ମୁକାର ଭାଷା, କୁଷ୍ଠ ହେବାର ନାଇନ ଆଶା। ମୁଇଁ ମୁଇଁ ବୋଲି ମୁକାର ଭାଷା, କୁଷ୍ଠ ହେବାର ନାଇନ ଆଶା। ଦୁଖୀ ଦିନ କାଟେ କାନି କାନି, ବିନ୍ତି କରୁଛେ ସମକୁ ମୁଇଁ, ନିଜର୍ ଭୁଲ୍ ସଭେ ନିଜେ ମାନୁ, ବଡ଼ ସାନ୍କେ ମାନି ଗୁନି, ସବୁ ଲୁକିଗଲା ଇହାଛିନି, ନେନ ଆଗର୍ ସେ ଫୁସଫୁନି, ନେନ ଆଗର୍ ସେ ଫୁସଫୁନି। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଗୁଲିଆଡି, ଭଟଲି, ବରଗଡ଼।